ଆଜ୍ଞା ନମସ୍କାର, ମୁଇଁ ସତ୍ୟ ଦାସ। ଆଜ୍ଞା, ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛେଁ ଆପଣମାନଙ୍କର ପ୍ରିୟ ଚ୍ୟାନେଲକେ, ଯାହାର ନାଁ ସତ କହିଲେ ସତ୍ୟ ଦାସ। ଦର୍ଶକ ବନ୍ଧୁ, ଆଜିକାଲି ଦୁନିଆରେ ଅସମ୍ଭବ ବୋଲି କେନ୍ସି ଜିନିଷ ନାଇଁନ। ଆଉ ଆଜିକାଲି ଦୁନିଆରେ କେନ୍ସି ଜିନିଷ ନାଇଁ ମିଲେ ବୋଲି ଆପଣ ନାଇଁ ଭାବବେ। ଆଉ ସବୁ ଜିନିଷ ପ୍ରାୟ ଭଡ଼ାରେ ବି ମିଲି ଯାଉଛେ ଆଜ୍ଞା। ସବୁ ଜିନିଷ, ଏପରିକି ବାପା ମା ବି ଭଡ଼ାରେ ମିଲି ଯାଉଛନ୍। ଆଉ ଭଡ଼ାରେ ମିଲୁଛନ୍ ସାକ୍ଷୀ ମାନେ। ଆପଣ ଦେଖିବେ, ବହୁତ ପ୍ରଫେସନାଲ ସାକ୍ଷୀ ଅଛନ୍। ବିଭିନ୍ନ ପ୍ରକାରର କୋର୍ଟରେ ଯେତେବେଳେ ସାକ୍ଷୀ ଦେବାକେ ପଡ୍ସି, ଆଜିକାଲି ଅରିଜିନାଲ ସାକ୍ଷୀଆ ନାଇଁ ଯିବାର। ଯଦି ଆପଣ ଓଡ଼ିଶାରେ ବି କେନ୍ସି ଗୁଟେ ଶୁଣାନି ହଉଥିବା, ସାକ୍ଷୀ ଦରକାର, ସାକ୍ଷୀ ମାନେ ଅଛନ୍, ଯେମାନେ କିଛି ପଇସା ଦେଲେ ସେମାନେ ଆସିକରି ସାକ୍ଷୀ ଦେବେ। ବମ୍ବେରୁ ଆସିବେ ସାକ୍ଷୀ, ଦିଲ୍ଲୀରୁ ଆସିବେ ସାକ୍ଷୀ ଏବଂ ସେମାନେ ସାକ୍ଷୀ ଦେବେ। ତ ହେନ୍ତା ଗୁଟେ କେସ୍ ଶୁଣାନି ଚାଲିଛେ ଓଡ଼ିଶା ହାଇକୋର୍ଟରେ। ଆଉ ସେନେ ସାକ୍ଷୀ ଦେବା ଲାଗି ଆସିଛନ୍ ଜଣେ ପ୍ରଫେସନାଲ ସାକ୍ଷୀ, ବାହାରୁ ତାହାଙ୍କୁ ଭଡ଼ା ଦେଇକରି ଅଣା ହେଇଛେ। ସେ ଯାହା ଜାଣିଥିବେ ବିଷୟ ଉପରେ। ତ ତାହାଙ୍କୁ ଯେତେବେଳେ ଇଜହାର କରାଗଲା, ତାହାଙ୍କୁ ଯେତେବେଳେ ପଚରା ହଉଛେ, ଆଚ୍ଛା, ତମେ ସେଦିନ ଘଟଣା ସମୟରେ ଅନ୍ the spot, ମାନେ ସେ ଜାଗାରେ ଥିଲ? ହଁ ଆଜ୍ଞା, ମୁଇଁ ଥିଲି, ନିଶ୍ଚିତ ଭାବରେ ଥିଲି। ଆଚ୍ଛା, ତମେ ନିଜେ ସେ ଘଟଣାକେ ନିଜର ଆଖିରେ ଦେଖିଛ? ହଁ ଆଜ୍ଞା, ମୁଇଁ ଦେଖିଛେଁ। ମୁଇଁ ଯଦି ସେନେ ଥିଲି, ମୁଇଁ ନାଇଁ ଦେଖିଥି, ଆର୍ କିଏ ଦେଖଲା? ମୁଇଁ ନିଜେ ଦେଖିଛେଁ। ଆଚ୍ଛା, ଆଚ୍ଛା, ତମେ ଯଦି ଦେଖିଛ, ତାହେଲେ ସତ କହ, କାରଣ ତମେ ଗୀତାରେ ହାତ ଦେଇଛ, ମିଛ କହି ନାଇଁ ପାର। ଏଟା ଜଜ୍ କହୁଛନ୍। ସତ କହ ଯେ ତମେ ଯେନ୍ ଆକ୍ସିଡେଣ୍ଟ ଦେଖଲ, ସେ ଆକ୍ସିଡେଣ୍ଟରେ ଗାଡ଼ିରେ ଯେନ୍ ଜନ୍ତୁକେ ଚେପା ହେଲା, ଚେପେଇ ଦେଲା ଗାଡ଼ିର ଡ୍ରାଇଭର, ସେ ଜନ୍ତୁ କେଡ଼େଟେ ଥିଲା? ସାକ୍ଷୀ ଟିକେ ଚାରିଆଡ଼କେ ଦେଖା ଦେଖି କଲେ, ତାକର, ମାନେ କାଣା କହେବେ, କାଣା ନାଇଁ, ହଠାତ୍ ଭାବି ନାଇଁ ପାରଲେ। କିନ୍ତୁ ସେ ସେନୁ ଏଥର ତାଙ୍କର ଉପସ୍ଥିତ ବୁଦ୍ଧିକେ ଖଟେଇ କରି ଇନଷ୍ଟାଣ୍ଟଲି ଆନ୍ସର ଦେଲେ, କହିଲେ, ଆଜ୍ଞା, ଏଡ଼ିକିଟେ, ଏଡ଼ିକିଟେ ହେବା। ସେନୁ ଜଜ୍ ବୋଇଲେ, ହୟ ହୋ, ତମେ କେନ୍ତା କଥାରେ କହୁଛ? ଏଡ଼ିକିଟେ ହେବା ବୋଲୁଛ? କୁକୁଡ଼ା ଗୁଟେ ଏଡ଼ିକିଟେ କେନ୍ତି ହେବା ହୋ? ସାର୍, କ୍ଷମା କରବେ ଜଜ୍ ସାହେବ, ମୁଇଁ ମୋର ଖାଲି ଡେବ୍ରି ହାତଟା ନେଇଥିଲି, ଭୁଜନି ହାତଟା ତ ନାଇଁ ନେଇଥାଇ। ଏଡ଼ିକିଟେ ହେବା ନାଇଁ ଆଜ୍ଞା, ଏଡ଼ିକିଟେ ହେବା। ଆଚ୍ଛା, ଆଚ୍ଛା, ଆଚ୍ଛା। ବୋଇଲେ ଇ ପ୍ରକାରରେ ଆଜ୍ଞା ସାକ୍ଷୀ ମାନେ ଆସୁଛନ୍, ସେମାନେ ଭଡ଼ାରେ ଆସୁଛନ୍। ଆର୍ ସେ ଭଳିଆ ଆପଣ ଦେଖିବେ, ମୁଦାଲା ମାନେ ବି ଅଛନ୍, କେଡ଼େ ପ୍ରମ୍ପ୍ଟ ଆର୍ କେଡ଼େ ଆଜିକାଲି ଧୁରନ୍ଧର ହେଇଗଲେନ। କୋର୍ଟ ଭିତରକେ ଯଦି ଆପଣ କେତେବେଳେ ପଶିଯିବେ, ଆପଣ ଦେଖିବେ କେତେ ବଢ଼ିଆ ଜିନିଷ ମାନେ ସେନେ ଘଟୁଥିସି। ଜଜ୍ ସାହେବ ଶୁଣାନି କଲେ, କହିଲେ, ସମସ୍ତ ସାକ୍ଷୀ ପ୍ରମାଣକୁ ଆଖି ଆଗରେ ରଖି ଅଦାଲତ ବର୍ତ୍ତମାନ ନିଷ୍ପତ୍ତିରେ ପହଞ୍ଚିଲେ ଯେ ଶ୍ରୀଯୁକ୍ତ ଡଟ୍ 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 ଡଟ୍‌ଙ୍କୁ ଫାଶୀ ଦଣ୍ଡରେ ଦଣ୍ଡିତ କରାଗଲା। ଫାଶୀ ଦଣ୍ଡ ଯେତେବେଳେ ଦେଇଦେଲେ, ଫାଶୀ ଦଣ୍ଡ ଦେଲା ପରେ ତାରପରେ ସେ କାଣା କରିଛନ୍, ସେନେ ତାହାକୁ ପଚରେଇଛନ୍, ଆଚ୍ଛା, ତୁମେ ତ ଫାଶୀ ଦଣ୍ଡ ପାଇବ ବାବୁ, ଫାଶୀ ଦଣ୍ଡ ପାଇବାର ପୂର୍ବରୁ କିନ୍ତୁ ଆମର ଗୁଟେ ପରମ୍ପରା ଅଛେ, ଆମେ ସେ ଅଭିଯୁକ୍ତକେ ପଚରାସୁ ଯେ ତମର ଅନ୍ତିମ ଇଚ୍ଛା କାଣା କହ, ସେଟା ପୂରଣ କରାଯିବା। ଇଟା ଶୁଣିକରି ସେ ଅଭିଯୁକ୍ତଟା କହିଲେ, ସାର୍, ଆପଣ ଇଟା ସତ କହୁଛନ୍ କି ମିଛ କହୁଛନ୍? ପ୍ରକୃତରେ ମୁଇଁ ଟିକେ ବୁଝି ନାଇଁ ପାରବା। ତ ନାଇଁ, ନାଇଁ, ଇଟା ସତ କଥା, ପରମ୍ପରାକେ ପୂରଣ କରାହେସି, ଆର୍ ତୁମେ କହ, ତମର ଅନ୍ତିମ ଇଚ୍ଛା କେନ୍ଟା ଅଛେ, ପୂରଣ କରାଯିବା। ସେ ବୋଇଲେ, ଆଜ୍ଞା, ଯଦି ପ୍ରକୃତରେ ଆପଣ ମୋର ଅନ୍ତିମ ଇଚ୍ଛା ପୂରଣ କରବାର ଲାଗି ଚାହୁଁଛନ୍, ଜଜ୍ ସାହେବ, ଆପଣ ମୋର୍ ଜାଗାରେ ଝୁଲୁନ୍ ଆଜ୍ଞା, ଏତ୍କି ହିଁ ମୋର୍ ଅନ୍ତିମ ଇଚ୍ଛା।